Hello everyone, good morning. ଆଉ ଦାଦା ମ୍ୟାରେଜ୍‌ରେ ତ ପୁରା 1 ମନ୍ଥ ଘରେ ରହିଯିବାର ହେଲା। ଆଉ ମୁଇଁ ଫେର୍ ରିଟର୍ନ କଲି ବଲାଙ୍ଗୀର। ତ ଟିକେ ମିସ୍ ଲାଗୁଛେ ଘରର୍ ଲୋକକୁ, ଟିକେ ଏକଲା ଏକଲା ଲାଗୁଛେ, ମାଇଣ୍ଡ ଫ୍ରେଶ୍ ନାଇଁ ଲାଗ୍ବାର୍। ତ ଆଜିଠାନୁ ଫେର୍ ଗୁଟେ ନୂଆ ଜର୍ଣ୍ଣିର ଶୁରୁଆତ ହେବା, ଫେର୍ ନିଜେ ରାନ୍ଧିକିରି ଖାଇବାରଟା ସବୁ। ତ ଦେଖମା ଆଜି ଦିନଟା କେନ୍ତା କଟୁଛେ ଯେ ଆପଣମାନେ। 7 ବାଜିଛେ ଏବେ, ବାକି ଫିର୍ ବି ଦେଖୁନ୍ ପୁରା ସୂର୍ଯ୍ୟ ଦେବତା ପୁରା ରାଗିକରି ଅଛନ୍, ବହୁତ ଖରା ହେବା। ମୁଇଁ ଅଲରେଡ଼ି ଶାଗ୍ ଧରି ସାରିଲିନ, ତାରପରେ ଘିନ୍ମା ଟମାଟର। ଆଉ ଟମାଟର କେଜି ମାନେ 40 ବୋଲୁଛନ୍, ମୁଇଁ ଅଧା କେଜି ନେମି, କାଏଁ କି ଆମେ ଆଜି କ୍ୱାର୍ଟରରେ ଦୁଇ ଜଣ ନ ଅଛୁଁ। ଆଜି ଖାଇବାରରେ ବନିଛେ ଶାଗ, ଡାଲମା ଆଉ ଅଣ୍ଡା ଆମଲେଟ୍। ଉପରକେ ଆସିକରି ଦେଖଲା ବେଲେ ଏଇଟା ସବୁ କମ୍ପ୍ଲିଟ୍ ହେଇଥିଲାନ। ଆଉ ବଲାଙ୍ଗୀରରେ ବହୁତ ଧୁକା ପାଏନ୍।